Morning, Radhe Radhe, good morning everyone, welcome back to my channel. Fresh ହେଇକରି ରେଡି ହେବାର୍ ଲାଗି ବସିଦେନୁ, ଆଉ ଆମର୍ ବ୍ୟାଙ୍କ କେ ବି ଆମେ ଭିଡିଓ କଲ୍ ରେ ରଖିଦେନୁ। କେବେ ମାଖିଥିଲ ରେ? ନାଇଁ। ମୁଁ ପୁଛବିନି କାଏଁ ବୋ? ମେକଅପ୍ ଟିକେ ଜାନସନ୍ ଯେ କେତେ କଥା ମତେ ଶୁନଉଛନ୍ ତମର ବେକାର। ନି ଶୁନାବାର୍ ରେ ଦୀପ୍ତି, ମୁଇଁ ତ କରିଦେମି, ଆସ ବୋଲସି, ଦେଖ ତ। ଏ, ଇନ ଛାପ ଛାପ ପାଉଡର ଲଗେଇଛନ୍ ଚାରିଆଡ଼େ, ହେଁ? କହିଲ ଆଜ୍। କାଣା? କରିଦେବି ବୋଲି। ହେଲା, କାଟେ। ତାଙ୍କର୍ ସାଙ୍ଗେ କଥା ହେଇ ଆମେ ପୁରା ରେଡି ହେଇଦମୁ ଏବେକା। ଆଉ ଆଜି କାହିଁ ଯିମା, ମୋର୍ ସଖୀ ମାନଙ୍କର୍ ସାଙ୍ଗେ ରେଡି ହେମି। ଆଉ ଆଜି ଯିମା ଆମେ ମୁଭି ଦେଖି। କେନ୍ ମୁଭି ଦେଖି ଯିମା? ମୋର୍ ଥମ୍ବନେଲ୍ ରୁ ତ ଜାନି ଯାଇଥିବେ ନ, କଲ୍କି ମୁଭି ଦେଖି ଯିମା ଆମେ। ଏ ମାଗୋ, ନି କହି ମାନକେ। 12, 12:30। 1 ବାଜଲା, 1 ବାଜଲା। ନି ବ୍ଲେଣ୍ଡର ଦିଅ। ମୁଇଁ ଯାଇ କାଟିଲୁ ଆଉ ତ ଶୁଇନୁ। ଏ ଦେଖ, ଗ୍ଲିଟର ଲଗେଇଛେ। ଇ ସହି ନି ପାରନ୍, ଇ ସହି ନି ପାରନ୍, ଇ ସହି ନି ପାରନ୍ ମତେ। ଏଟା ଟିକେ ନା କର ତ। ଆଚ୍ଛା ବା, ଆଚ୍ଛା ବାବା। ରେଡି ହେଇଦେନୁ ଆଉ ଆମର୍ ଚିଆଁକେ ଆମେ ଚିଆଁ କାଏଁଯେ କହେସୁଁ ଯେ ଆପଣମାନେ ତ ସାକ୍ଷାତ ଦେଖି ପକାଲି। ଆଉ ଏତେ ଟୁଚକୁଟେ ଆମର୍ ଗ୍ରୁପର ସମସ୍ତଙ୍କନୁ ଚିଆଁ ହଉଛନ୍ ଆମର୍ ରୁଚୁ, ତ ସେଥିର୍ଲାଗି ଆମେ ତାଙ୍କୁ ଚିଆଁ ବୋଲି ଡାକସୁଁ। ତ ରେଡି ହେଇଦେନୁ ସମସ୍ତେ ଆଉ ଚାଲିତିଲ୍ ଟିକେ ଅଟୋ ଧରି ଗନୁ ପିଜି ଛକ୍‌କେ। ତ ଏନ୍ତା ଚାଲିତିଲ୍ ଯାଉଥିନୁ ତ ଆମକୁ ଆମର୍ କଲେଜ ଲାଇଫ୍ ଫେର୍ ଥରେ ସୋର୍ ପଡ଼ିଗଲା। କଲେଜର କଥା ସୋର୍ କରି କରି କେନ୍ତା କରି ରାସ୍ତା ସରିଗଲା ଯେ ଜନା ବି ନି ପଡଲା। ଅଟୋ ଧରନୁ ଆଉ ସିଧା ପହଞ୍ଚି ଗନୁ ଆମେ ସିଟି ସେଣ୍ଟର ସମ୍ବଲପୁରକେ। କାଇଁ ଆସିଛୁଁ ଜାନିଛନ୍ ତ, କଲ୍କି ମୁଭି ଦେଖି ଆସିଛୁଁ କହିକି। ତ ଚାଲ ଦେଖମା କେନ୍ତା ଲାଗଲା ମୁଭି, କେନ୍ତା ଅଛେ କାଣା, ମୁଇଁ ଆପଣମାନଙ୍କୁ ସିଓର ରିଭ୍ୟୁ ଦେମି। ଆଉ ଏଇଟା ଆସ୍ନୁ, ଆଉ ଚାଲ, let's go, let's enjoy. ପହଞ୍ଚି ଗଲୁ ଆମେ INOX movie theatre ଠାନକେ। ସେନ ଟିକେଟ କାଟନୁ ଆଉ ଏବେ ଏଣ୍ଟ୍ରି କର୍ମା ଭିତରକେ। ଅଲରେଡି ଆମର ଅଧା ଘଣ୍ଟା ପଲେଇ ଯାଇଥିଲାନ, ଆମେ ବହୁତ ଲେଟ୍ ଥିନୁ। ତ ଚାଲ ଜଲ୍ଦି ଜଲ୍ଦି ଯିମା ଆଉ ମୁଭି ଷ୍ଟାର୍ଟ କର୍ମା, ଦେଖମା। ଆଉ କେନ୍ତା ଲାଗଲା ମୁଇଁ ଆପଣମାନଙ୍କୁ ସିଓର କହେମି। ଆଉ ଫାର୍ଷ୍ଟଟା ତ ମିସ୍ ହେଇଗଲା, ତ ଆମକୁ ଟିକେ ବୁଝବାର୍ ଲାଗି ଟିକେ ଟାଇମ୍ ଲାଗ୍ବା। ତ କେଜାନୁ ବୁଝି ବୁଝା ପାରମୁ କି ନିଜେ କି ଏନ୍ତା ସବୁ ଜିନିଷ୍ ଅଛେ ଯେନ୍ଟା କି ମୁଇଁ ମୋର୍ ସମଝର ପାର୍ ଏ। ମୁଇଁ କେବେ ହେନ୍ତା ମୁଭି ଦେଖେନି। ମୁଇଁ ପ୍ରାୟ କମେଡି ଆଉ ହରର ମୁଭି ଦେଖ୍ସି, ସେଟା ବି ସବକର୍ ସାଙ୍ଗେ। ତ ଦେଖୁ କେନ୍ତା ଲାଗୁଛେ। ଇ ମୁଭିରେ ପ୍ରଭାସ ଯେନ୍ଟା କି ଏଟା କର୍ଣ୍ଣ ଥିସନ୍, ଆଉ ଏଇଟା ହଉଛନ୍ ଆମର୍ ଅଶ୍ୱତ୍ଥାମା। ଇ କାହାନୀଟା ଆମର୍ ମହାଭାରତରୁ ଏକା ଷ୍ଟାର୍ଟ ହେଇଛେ, ଆଉ ଅଲରେଡି ସମସ୍ତେ ଇ କାହାନୀଟା ଜାନି ସାରିଥିବେ ନ, କଲ୍କି ମୁଭି କେନ୍ତା ଲାଗୁଛେ କାଣା, ଆଉ ଷ୍ଟୋରି କେନ୍ତା ଅଛେ, ସବୁ ସମସ୍ତେ ଜାନି ସାରିଥିବେ ନ। ବସ୍, ଏଇଟା ମୁଇଁ ଦେଖି ଯାଇଥିନି, ମୁଇଁ ବୋଧେ ଲେଟ୍ ଥିନି ଭଲିଆ ଲାଗଲା। ଆଉ ଏଇଟା ଇଣ୍ଟରଭାଲରେ ଟିକେ ବ୍ରେକ୍ ମିଲଲା ତ ବାହାରି କରି ଆମେ ଟିକେ ଏଇଟା ଚକୋଲେଟ୍ ଲାଭା ଖାଉଛୁ, ଆଉ ବହୁତ ଟେଷ୍ଟି ଥିଲା, ବହୁତ ଭଲ ଲାଗଲା। ଗୁଟେ ଖେନୁ, ତାପରେ ଆଉ ଗୁଟେ ଫେର୍ ଯାଇକରି ଆନଲୁ ଆରୁ ଖେନୁ। ତ ମୁଭିଟା ଓଭରଅଲ୍ ବହୁତ ଭଲ ଲାଗଲା, ଅଧାରୁ ଯାଇକରି ବି ମତେ ବହୁତ ଇଣ୍ଟରେଷ୍ଟିଂ ଲାଗଲା, ବହୁତ ଭଲ ଲାଗଲା। ଫୁଲଟା ମୁଇଁ ଫେର୍ ଥରେ ଦେଖମି। ଆଉ ଏଇଟା ହଉଛେ ଆମର୍ ଅର୍ଜୁନଙ୍କର ଧନୁଷ୍ ଗାଣ୍ଡିବ୍, ଆଉ ବହୁତ ଏନ୍ଜୟ ଲାଗଲା, ବହୁତ ଭଲ ଲାଗଲା। अर्जुन बस था। अर्जुन से। ମୁଭିର ନାଁ ଯେନ୍ତା କଲ୍କି, ତ ଏଠାନେ କଲ୍କି ଜନ୍ମ ନଉଥିଲେ, ତ ସେ ଜନ୍ମକେ ଏକା ସମସ୍ତେ ଅଟକାବାର୍ ଲାଗି ଚାହୁଁଥିଲେ, ନାଇଁ ଚାହୁଁଥି କେହି ପ୍ରଭୁ ଜନ୍ମ ନଉନ୍ କହିକି। ତ ସେ ଜନ୍ମକେ ବଞ୍ଚାବାର୍ ଲାଗି ଆଉ ଜନ୍ମ ହଉନ୍ ଭଗବାନ କହିକି ଅଶ୍ୱତ୍ଥାମା ସେ ତାଙ୍କୁ ପ୍ରୋଟେକ୍ଟ କରୁଥିଲେ। ଆଉ ସମସ୍ତେ ଲାଗି ପଡ଼ିଥିଲେ କି ଯେନ୍ତା କରି ଜନ୍ମ ନାଇଁ ହଉ କହିକି। ଆଉ କିଛି କିଛି ଥିଲେ ଯେନ୍ତା କି ପ୍ରଭାସ ବି ଆମର ଅପୋଜିଟ୍ ଯେନ୍ତା କି ଶତ୍ରୁର ଟିମ୍‌ରେ ଥିଲେ, ନାଇଁ ଜାଣିଥେ କି ସେ ଥିଲେ କି କର୍ଣ୍ଣ କହିକି। ତାପରେ ଧୀରେ ଧୀରେ କରି ଜାନବେ, ନେକ୍ସଟ ପାର୍ଟ ଆଇବା, ନେକ୍ସଟ ପାର୍ଟ ଦେଖବାର୍ ଲାଗି ମୁଇଁ ବହୁତ ଇଣ୍ଟରେଷ୍ଟିଂ ଅଛେଁ। ତାପରେ ମୁଭି ସରଲା, ବାହାରି ଗନୁ ଆମେ, ଏବେ ଯିମୁ ଆମେ ଫୁଡ କୋର୍ଟ ଠାନକି। ବହୁତ ଭୋକ୍ କରିଥିଲାନ, ମର୍ଣ୍ଣିଂରେ ହେନ୍ତା କିଛି ଆମେ ବ୍ରେକଫାଷ୍ଟ ନାଇଁ କରିଥି, ଲାଇଟ୍ କରିଥିନୁ, ତ ବହୁତ ଭୋକ୍ କରିଥିଲାନ, ଯାଇକରି ଆମେ ସାଙ୍ଗେ ସାଙ୍ଗେ ଅର୍ଡର କରିଦେନୁ। ତ ମୁଇଁ ଇଟା ମୋର୍ ବାଗ୍ ମୁହଁ ବନେଇ କରି ଚାରିଆଡେ ଟିକେ ଦେଖୁଥିନି, କାଣା କାଣା ଆଉ ଖାଇଲେ ହେବା କେଁ ବୋଲିକି। ବାକି ମୋର୍ ଟ୍ରେନ୍ ଟାଇମିଂ ହେଇଯାଇଥିଲା ନ। ବହୁତ ଭଲ ଲାଗଲା, ବହୁତ ଦିନ ପରେ ମୁଇଁ ମୋର୍ ସାଙ୍ଗମାନଙ୍କର ସାଙ୍ଗେ ଟାଇମ୍ ସ୍ପେଣ୍ଡ କଲି। ଆଉ ଇଟା ଆମେ ସେଲଫି ନେବାର ଚକ୍କରରେ ଭିଡିଓ ହେଇଯାଉଥିଲା, ଇବା କହେନୁ। ତାପରେ ଖାନା ଆସିଗଲା, ଖାନା ଖାଇମୁ ଆଉ ଆମେ ଟ୍ରେନ୍ ଷ୍ଟେସନ ଲାଗି ବାହାରି ଯିମୁ। ଏକ୍ଚୁଆଲି କିଛି କିଛି ଟାଇମ୍ ସାଙ୍ଗମାନଙ୍କର ସାଙ୍ଗେ ସ୍ପେଣ୍ଡ କଲେ ବହୁତ ଭଲ ଲାଗ୍ସି, ଯେହେତୁ ଆମେ 4 ବରଷ ସାଙ୍ଗେ ରହିଛୁଁ, ଆଉ 4 ବରଷରେ ଆମେ ଏକ ଦୁସରେର କିଛି ମାନେ ଏନ୍ତା ବୋଲେ ସବୁ ଜିନିଷ୍ ଜାନିଛୁଁ। ତ କିଛି କିଛି ଟାଇମ୍ ଆମେ ସାଙ୍ଗେ ସ୍ପେଣ୍ଡ କଲେ ବହୁତ ଭଲ ଲାଗ୍ସି। କେନ୍ ଲଙ୍ଗ ଡିଷ୍ଟାନ୍ସରେ ଯଦି ରହିଯିମୁ ତ ବହୁତ ମିସ୍ ଲାଗ୍ସି। ତ ଆମେ ହେନ୍ତା କିଛି କିଛି ପ୍ରୋଗ୍ରାମ ବନଉଥିସୁଁ, ଯେନ୍ଥିରେ କି ଆମେ ଭେଟ୍ ହେଇପାରମୁ କହିକି। ଆଉ ଇଟା ଆମର୍ ଟିକେ ନାଟକ ଚାଲଲା। ଆଉ ଏନ୍ତା ହିଁ ମୋର୍ ଟ୍ରେନ୍ ଟାଇମିଂ ଲେଟ୍ ହଉଥିଲା, ବଟ୍ ଟ୍ରେନ୍ ବି ବହୁତ ଲେଟ୍ ଥିଲା, ମୁଇଁ ବହୁତ ଲେଟ୍‌କେ ଟ୍ରେନ୍ ବସ୍ମି। ଆଉ ଫାଇନାଲି ମୁଇଁ ମୋର୍ ଜଗାକେ ବି ଭେଟ୍ ହେଇଦେଲି, ଜଗାକୁ ବି ଦର୍ଶନ କରିଦେଲି ସେ ଜାଗାରେ। ତାପରେ ଆମେ ବାହାରି ପଡନୁ ମଲ୍‌ରୁ, ସିଟି ସେଣ୍ଟରରୁ। ସିଟି ସେଣ୍ଟର ପାଖକେ ହିଁ, 1 କିଲୋମିଟର ଭିତରେ ହିଁ ଆମର୍ ରେଲୱେ ଷ୍ଟେସନ ଆସି ଯାଏସି। ତ ସାଙ୍ଗେ ସାଙ୍ଗେ ଆମେ ରେଲୱେ ଷ୍ଟେସନ ପହଞ୍ଚି ଗନୁ ଆଉ ଟ୍ରେନ୍‌କେ ୱେଟ୍ କରିଥିନୁ। କଲ୍କିର କେନ୍ କେନ୍ ଯଦି ଷ୍ଟୋରି ମୁଇଁ କହବାଟା ଭୁଲ କରିଦେଇଛେଁ, ତ ସେ ଜିନିଷ୍ ମାଇଣ୍ଡ ନାଇଁ କରବେ, ବିକଜ୍ ମୁଇଁ ଅଧା ଦେଖିଲି ଆଉ ଅଧା ନାଇଁ ଦେଖି ପାରଲି, ତ ସେଥିଲାଗି ମାଇଣ୍ଡ ନାଇଁ କରବେ। ଆଉ ପ୍ଲିଜ୍ ଭିଡିଓଟାକେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଯେନ୍ମାନେ ବି ଦେଖୁଛନ୍, thank you so much. ଆପଣମାନଙ୍କର ଲାଇକ୍, ସେୟାର, କମେଣ୍ଟରୁ ବହୁତ ହେଲ୍ପ ମିଲବା। ତ thank you so much, next ଭିଡିଓରେ ଦେଖା ହେମା।